ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ, ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ମା ସମଲେଇଙ୍କ କୃପାରୁ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ମୋର୍ ସବୁ ସବସ୍କ୍ରାଇବର୍ମାନଙ୍କୁ ମୁଇଁ ମୋର୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ, ଆର୍ ଯେନ୍ମାନେ ବି ନୂଆ ଯୋଡ଼ି ହେଇଛନ୍ ତାହାକୁ ବହୁତ ବହୁତ ସ୍ୱାଗତ କରୁଛେଁ। ଆଉ ସବସ୍କ୍ରାଇବ୍ ଯଦି ନୁହେଁ କରନ୍, ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ ଟିକେ କରିଦଉନ୍। ଆଉ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ, ମଝିରେ ଜମା ବି ସ୍କିପ୍ ନାଇଁ କରିବେ। ଆଉ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଟିକେ କରିବେ, ଲାଇକ୍ ନାଇଁ କରିକରି ନାଇଁ ଯିବେ। ଆଉ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା। ଷ୍ଟାର୍ଟ ତ ଅଲରେଡ଼ି ହେଇ ସାରିଲାନ। ତ ମୁଇଁ ସକାଲ ନାସ୍ତା ପାନ୍ ସବୁ ସାରି ଦେଇଥିଲିନ, ଆଉ ଏଟା କିଚେନ୍କେ ପଲେଇ ଆଇଲି। ଆଉ ରାନ୍ଧ୍ମି ଆଜି ମୁଇଁ ଗୁଟେ ରେସିପିଟେ, ଲେଥା। ଏଟା ତ ଖରା ମାସ୍ ହେଲାନ, ଆର୍ ଖାଲି ସବୁବେଲେ ଲେଥାକେ ମନ୍ ଲାଗ୍ବା, ଆଉ ମାଛ୍ ମାଂସ୍ ଝୁରି ଝୁରା ଏଟା ସେଟାକେ ଆର୍ ମନ୍ ନାଇଁ ଲାଗେ। ତ ପାନିକେ ମୁଇଁ ଗରମ୍ କରିଦେଇଛି, ପାନି ବସେଇ ଦେଇଥିଲି। ଗରମ୍ ହେଇ ସାରିଲା ପରେ ହେଥିରେ ବାଇଗନ୍, ମାଖନ୍ ଆଉ ମୂଲା ଥିଲା ଗୁଟେ ଶୁଖା ହେଇଥିଲା, ଛୋଟ୍ ଛୋଟ୍ କରି କାଟିଦେଲି ଆଉ ସେଥିରେ ପକେଇଦେଲି। ଆର୍ କଞ୍ଚା ଯଦି ଥିବା ବୋଲେ ପୁରା କେଣ୍ଠରେଇ ଯାଏସି। ତ ହେଟା ଇଟଲି ଛାଞ୍ଚର ଖାପନି ଥିଲା, ଢାପିଦେନି, ପୁରା ଫୁଟିଗଲା, ସିଝିଗଲା। ସିଝିଗଲା ବୋଲେ ସେଥିରେ ଆମୁଲ୍ ଯେତେ ଯେତେ ପାନ୍ ବସେଇଥିବ, ଯେତେ ଆବଶ୍ୟକ ସେତ୍କି ମୁଇଁ ହେଟା ପକେଇ ଦେଇଛେଁ। ଆଉ ତାପରେ ମୁଇଁ ମସଲା ବାଟିକି ରଖିଛେଁ, ନୁନ୍ ପକେଇ ଦେଇଛେଁ, ସବୁ ପୁରା ସିଝିଯିବା। ଆଉ ମୁଇଁ ସବୁବେଲେ ସବୁ ତୁନ୍ରେ କିନି ବଟା ମସଲା ହିଁ ନେସି, ଭଲ୍ ଲାଗ୍ସି ମତେ ବଟା ମସଲାର ଗୁଟେ ବାସ୍ନା। ତ ମସଲାକେ ସେଥିରେ ଲଗେଇଦେଲି ମୁଇଁ, ଆଉ ଫେର୍ ଟିକେ ସିଝବାର୍ ଲାଗି ଛାଡ଼ିଦେଲି। ତ ପୁରା ଫୁଟିଗଲା, ସବୁ ସିଝିଗଲା, ମସଲା ଆଉ ଫଲମୂଲ୍ ଯାହା ସବୁ ମିକ୍ସ ହେଇଗଲା। ତ ଏଥିରେ ଯେନ୍ ଭେଣ୍ଡି ଦିଆହେବା, ଭେଣ୍ଡିକେ ହେନ୍ତି ଛାଡ଼ିଦେଲେ ପୁରା ଘେଙ୍ଗଲ୍ ହେଇଯାଏସି। ତ ସେଟା ମୁଇଁ ଗୁଟେ କଢ଼େଇରେ ତେଲ୍ ଟିକେ ଆଉ ନୁନ୍ ଟିକେ ଦେଇକରି ଭେଣ୍ଡିକେ ପୁରା କରପୁଡ଼ା କରପୁଡ଼ା କରି ଭାଜି ଦେଇଛେଁ। ଆଉ ସେଥିରେ ପକେଇଦେଲେ ପୁରା ଉପୁଲି ପଡ଼ବା, ଆର୍ ଘେଙ୍ଗଲ୍ ବିଲକୁଲ୍ ବି ନାଇଁ ହୁଏ। ତ ସେଥିରେ ମୁଇଁ ପକେଇ ଦଉଛେଁ। ଭଜା ମୋର୍ ରେଡ଼ି ହେଇଯାଇଥିଲା ଭେଣ୍ଡିର, ଆଉ ସେଥିରେ ପକେଇ ବି ଦେଇଛେଁ। ତ ଏଟାକେ ଫିର୍ ଟିକେ ମିକ୍ସ ହେବାର୍ ଲାଗି ଢାପିଦେମି ଆର୍ ଛାଡ଼ିଦେମି। ଆଉ ସବୁ ସିଝି ସାରିଲା ପରେ ଟିକେ ଡବଲ୍ ହେବା। ଚାଉଲ୍ ବଟା ଦେଲେ ବି ହେସି, ବାକି ବେସନ୍ ଦେଲେ ବହୁତ ଟେଷ୍ଟ ଲାଗ୍ସି। ଆଉ ବେସନ୍କେ ମୁଇଁ ଗୁଲିକି ରଖିଥିନି, ଆଉ ସେଥିରେ ପକେଇ ଦଉଛେଁ ଯେତ୍କି ଆବଶ୍ୟକ। ଆଉ ବେଶୀ ମୋଟା କଲେ ବି ଭଲ୍ ନାଇଁ ହୁଏ, ମିଡ଼ିୟମ୍ ସାଇଜ୍ର ହେଲେ ଭଲ୍ ହେସି। ତ ଏଟାକେ ତାପରେ ବେସନ୍କେ ଟିକେ ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଆଉ ବେସନ୍ ଦେଇକି ଥାଲି ଢାପି ଦେଲେ ଉତି ଯାଏସି, ତ ମୁଇଁ ହେନ୍ତି ସୁଆଁରିରେ ଟିକେ ଗୁଲେଇ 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 ଦଉଛେଁ। ଆଉ ମୋର୍ ଫୁଟି ବି ଯିବା। ଦେଖୁନ୍, ସବୁ ମିକ୍ସ ହେଇଗଲା, ଫୁଟିଗଲା। ଆଉ ଏଥିରେ ମୁଇଁ ମିଶାମି ଦହି, ଦହି ଅନେଇ କରିଥିନି। ସବୁ ମିକ୍ସ ହେଇ ସାରିଲା ପରେ ଦହି ଲଗାବି। ଆର୍ ଦହି ଲଗାଲା ପରେ ଫୁଟଲେ ଭଲ୍ ନାଇଁ ହୁଏ, ଦହିକେ ଫୁଟବାର୍ ଲାଗି ନାଇଁ ଦେମି, ଜଷ୍ଟ ଟିକେ ଖାଲି ବସେଇ ଦେଇଥିନି। ତ ସବ୍ ମୋର୍ ମିକ୍ସ ହେଇଗଲା, ତ ସବୁ ସିଝିଗଲା। ଆଉ ସିଝିଗଲା ପରେ ଇହାଦେ ମୁଇଁ ଏଟାକେ ପରଝନା ଦେଇଦେମି। ତ କଢ଼େଇରେ ତେଲ୍ ବସେଇଦେଲି, ଆଉ ତେଲ୍ ଗରମ୍ ହେଇ ସାରିଲା ପରେ ପଞ୍ଚ ଫୁଟନ୍ ଦେଇଦେଲି। ପଞ୍ଚ ଫୁଟନ୍ ଦେଲେ ଲେଥାରେ ବହୁତ ସ୍ମେଲ୍ ହେସି, ବଢ଼ିଆ ଲାଗ୍ସି। ତାପରେ ଏଥିରେ ପଞ୍ଚ ଫୁଟନ୍ ପୁରା ଫୁଟିଗଲା, ପୁରା ଭଲ୍ସେ ଫୁଟଲେ ଯେ ବଢ଼ିଆ ହେସି, ନାହେଲେ ସୁସୁବା ଏଇଟା ରହିଯାଏସି। ତ ମିର୍ଚା ଦେଇ ଦଉଛେଁ ଏଥିରେ, ଆଉ ମିର୍ଚା ଟିକେ ଲାଲିଆ ହେଇ ସାରିଲା ପରେ ଦେଖୁନ୍, ତାକେ ଲେହେଟେଇ ପୁଲଟେଇ ଦଉଛେଁ। ତାପରେ ଏଥିରେ ପତର୍ ଦେଇଦେଲି, ଲୁଇସିଙ୍ଗା ପତର୍, ଆଉ ସେଟା ଟିକେ ଛିତିରସି ଖଡ଼ ଖଡ଼। ତ ଲୁଇସିଙ୍ଗା ପତର୍ ଦେଇ ଦେଇ ସାରିଲା ପରେ ତାପରେ ଲେସୁନ୍ ବି ଦିଆହେସି, ବାକି ମୁଇଁ ଲେସୁନ୍, ଛୁଆମାନେ ଟିକେ ନାଇଁ ବଲସନ୍ ଲେସୁନ୍ର ସ୍ମେଲ୍ଟା। ତ ଏଇଟା ଲେଥାକେ ରୁକିଦେଲି ସେଥିରେ, ଆଉ ରେଡ଼ି ହେଇଗଲା ମୋର୍ ଲେଥା। ଆର୍ କାହା କାହାକେ ଲେଥା ଭଲ୍ ଲାଗ୍ସି, ମତେ କମେଣ୍ଟରେ ଜଣାବେ। ଆଉ ଏଟା ରନ୍ଧା ବଢ଼ା ମୋର୍ ସବୁ ସରିଗଲା। ଆଉ ଖରା ମାସେ ତ ଛୁଆମାନେ ବି ଆମର୍ ବହୁତେ ପସନ୍ଦ କରସନ୍, ମତେ ବି ଭଲ୍ ଲାଗ୍ସି। ତ ରନ୍ଧା ବଢ଼ା ସାରିକି ଆମେ ଏଇଟା ଗଲୁ ଟିକେ ବିନକା, ଟିକେ ଜଷ୍ଟ ଦୂର୍ ଆଇଲେ ଆମର୍ ବସ୍ ଷ୍ଟାଣ୍ଡ ପଡ଼୍ସି। ତ ଆମେ ଗଲୁ ବିନକା। ଏଇଟା ଆମର୍ ରାସ୍ତା ବି ଟିକେ ମୁଇଁ ଦେଖଉଛେଁ। ଆଉ ଏଇଟା ସପିଂ ମଲ୍କେ ପଲେଇ ଆସ୍ନୁ। ଆମର୍ ଗ୍ରୁପ୍ ଶାଢ଼ୀ ନେବାର୍ ଥିଲା, ତ ଥରେ ନେଇଥିନୁ ବୋଇଲେ ସେ ଶାଢ଼ୀ 10 ଖଣ୍ଡ ନାଇଁ ବାହାରି ବୋଇଲେ ଫିର୍ ହେଟା ଏକ୍ସଚେଞ୍ଜ କରି ଆଇଛୁଁ। ଶାଢ଼ୀ ଦେଇଦେମୁ ଆର୍ ଅଲଗା ଯେନ୍ଟା 10 ଖଣ୍ଡ ବାହାରବା ସେଟା ନେଇକିରି ଯିମୁ। ତ ଏଇଟା ସବୁ ବୁଲାବୁଲି ବି କଲୁ, ଆଉ ଅଲଗା କାଣା କାଣା ବି ଜିନିଷ୍ ଘିନଲୁ। ତ ଇଟା ହଉଛେ ସନ୍ଧ୍ୟା ବେଲର୍ ଭିଡ଼ିଓ ଏ। ଗୁଡ୍ ଇଭିନିଂ ଫ୍ରେଣ୍ଡ ମାନେ। ଆଉ ଆଗକେ ଆଉ ଭିଡ଼ିଓ ନାଇଁ ବନେଇନ। ଭିଡ଼ିଓ କେନ୍ତା ଲାଗଲା କାଣା ମତେ କମେଣ୍ଟରେ କହେବେ। ଆଉ ଭିଡ଼ିଓକେ ହେତ୍କି ନ ବନେଇଛେଁ ମୁଇଁ, ଆଉ ଭିଡ଼ିଓକେ ଏଣ୍ଡ ବି କରୁଛେଁ। ଆର୍ ଗୁଟେ ଭିଡ଼ିଓ ତକ୍ ରହେଲି।